ଅଛୁ ବୋଲେ ଜଲଦି ଆ, ଫଟାଫଟ ଜଲଦି କରି ଆ, ହସି ଖେଲି କରି ଆ, ନର୍ଦି ଡେଗି କରି ଆ, ଉନ୍ଲି ଘେସରି କରି ଆ। ହଁ, ହଁ, ହଁ। କଟା ଝଟା ଥିଲେ ବି ସାରି କରି ଆ। ଆ, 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 ଜଲଦି ଆ, ଜଲଦି ଆ, ଜଲଦି ଆ। ଟେକା ଟୁକି କରୁଥିଲେ ବି ଖସରେ ଦେ ଆରା। କେନ୍ ହେଲୁ ମା ତୁଇ? କାଁ ବେଲୁ ମା? କେନ୍ ହେଲୁ ମା? ଇଥରେ ମୁଇଁ ସରପଞ୍ଚ ଥି ଉଠବାର ଅଛେ, ମାନେ ହେଥିର୍ ଲାଗି ଡାକିଛେଁ। ଯେ ଦେଖ କେନ୍ତା କେନ୍ତା ଯେ ଜିତମି କି ନି। ଫିଟଲା, ଫିଟଲା ମା, ଫିଟଲା। ଜିତବୁ ରେ। ଓକେ, ଲାତ ଦେବୁ ରେ, ଜିତବୁ। ବାଃ, ଦେବତା ମାନେ ବି ଲାତ ଖେସନ୍ ରେ। ଗଲା ବର୍ଷେ ପ୍ରତି ମୋକେ ଠକିଥିଲୁ ରେ, ଇ ବର୍ଷେ ଦେବୁ। ଇଥରେ ଦେମି ମା, ଜିତସି, କାଣା ଯେ କହ? ଇଥରେ ପକ୍କା ଦେମି ନାନୀ ତୋକେ। ଲଭର ଗୁଟେ ଦେବୁ ରେ। ଇଥରେ ଜିତଲେ କେତେଟା ଲଭର ବୋଲୁଛୁ କହ? ସାତଟା ଅଛେ, ଛଅଟା ଦେବୁ। ହଁ, ଇଥରେ ଜିତଲେ ମା ତୋକେ ଛଅଟା ବୋଲୁଛୁ, ସାତଟା ଲଭର ଦେମି। ଚିନ୍ତା ନି କର, ଖାଲି ମୁଇଁ ଜିତି ଯାଏସି, ତୁମକେ ଜିତା। ଜିତବୁ ରେ। ମୁଇଁ ଥିଲେ ଯେ ଦୁସରା ନି ଦୋଷୀ ରେ, ତୋର୍ ନେ ଜାକି ଯାଉରେ। ହଁ, ହେଟା ତ ବୋଲୁଛେ ବା, ଦୁସରା ଲୋକ ଥି ଭୋଟ ଦେଲେ ମୋର୍ ଥି ଜାକି ହେଇଯିବ। ଦେଖ, ହେନ୍ତି ମୁଡ଼ି ଦେବୁ। ଦୁସରା ଲୋକ ତୋର୍ ନେ ଜାକି ହେବା ରେ ଭୋଟ। ହଁ, ଠିକ୍ ଅଛେ ମା, ଆରୁ ଦେଖ, ଆର୍ କେନ୍ତା କେନ୍ତା ଅଛେ ବେଲେ ବି ଦେଖ, ଟେଣା ଝୁଣା କେନ୍ତା କେନ୍ତା। ଉତରେ ଉତରେ ଦଉଛେ, ଶୁଣା ଶୁଣା ଦଉଛେ। ତୁଇ ଚିନ୍ତା ନାଇଁ କର। ଜିତବୁ ରେ, କେନ୍ତି ଜିତବୁ? ହଁ, ଠିକ୍ ଅଛେ ମା। ଦେମି। ଯା, ଯା, ଯାଉଛେ ମୁଇଁ। ହଁ ମା, ସରଦା ମନେ ଯା।